1971 ମସିହାତି ତମେ ଘର୍ ଛାଡ଼ି କରି କାଏଁ ଲାଗି ଭାଗି ଗଲ? ହେଲେ ବି ନିଜର କନିଆକେ କାଏଁ ଲାଗି ନାଇଁ ପଚରାବା? ଏ ବୁଆ ହୋ, କାଏଁ ବୋଲୁଛୁ ବୋ ଦଦା? ହେ ଭଗବାନ, ଯାହା ହେଲେ ବି ଆଜି ସତ କଥା ଇମାନଙ୍କୁ କହିଦେମି। କାଣା ବୋଲୁଛୁ ବୋ? ମୋଦି ତ ବିହା ନାଇଁ ହେଇ, ମୋଦି ନିଜେ କହେସନ୍ हम फकीर आदमी हैं। କାହିଁ ଫକିର ଆଦମୀ ରେ ବାବୁ? ଇଣ୍ଟରନେଟ ଥି ସର୍ଚ୍ଚ କରିଦେବୁ, ମୋଦି ୱାଇଫ ନେମ୍ ଯଶୋଦା ବିନ୍ ବାହାରବା। ହେ ଭଗବାନ, ତୁଇ ସତ କହୁଛୁ କି ମିଛ କହୁଛୁ ବୋ? ଏ ବାଘଧରେ ରେ, ମତେ 3000 ଦିଅ ରେ ବାଘଧରେ। ଏ ହେ ବୁଆ, ମୋଦି ଆଜ୍ଞା, ତମେ କେବେ ବିହା ହେଲ? ଦର୍ଶକ ବନ୍ଧୁ, 1968 ମସିହାରେ ପ୍ରଧାନମନ୍ତ୍ରୀ ବିବାହ କରିସାରିଛନ୍ତି। ମୋଦି ଆଜ୍ଞା, ନିଜର ଧରମ ପତ୍ନୀକେ ଛାଡ଼ି କରି ତମେ କାଣା ବନବାସ ଗଲା ଲେଖେ ଯାଇଛ ହୋ? ଉଠି ପଡ଼ ତମେ। ମୋଦି ଆଜ୍ଞା, ଛୋଟ ମୁହେଁ ବଡ଼ କଥା, ଜନସେବା ଥାଇ ଦିଅ ମୋଦି ଆଜ୍ଞା। ପରିବାରକେ ଚଲେଇକିରି ବି ତ ଜନସେବା କରି ପାରବ, ହେଥିର୍ ଲାଗି ନିଜର ଘରକେ ଯ ମୋଦି ଆଜ୍ଞା। ମୋଦି, ମୋଦି, ମୋଦି। ମୁଇଁ ବୁଝି ନାଇଁ ପାରବାର, ଦେଶର ପ୍ରଧାନମନ୍ତ୍ରୀ ହେଇକରି ନିଜର ମାଇଝିକେ କାଏଁ ଲାଗି ଛାଡ଼ିଦେଲେ? ତାକର ମାଇଝିକେ ସେ ଛାଡ଼ଲେ, ଇ ଲୋକମାନଙ୍କର କାଣାଟା ଅସୁବିଧା ହଉଛେ? ଯଶୋଦା ବହେନ କେଡ଼େ ଦୁଃଖେ ଥିବେ। ମୋଦି ଆଜ୍ଞା, ତମେ ଘରକେ ପଲେଇ ଯ ହୋ। ଆରେ ମୁଇଁ ମୁଦି କାଏଁ? ମୋର୍ ଆଗାଡ଼େ ଏନ୍ତା ପାଟି କରୁଛୁ ଯେ ମୋର୍ କାନ ପୁରା କିଲି ହେଇଯାଉଛେ ବୁଆ। ଯଶୋଦା ବହେନ କେଡ଼େ ଦୁଃଖେ ଥିବେ ଗୋ। ଲୋକମାନଙ୍କର ଦୁଃଖ ନିବାରଣ କରମି ବୋଲି ପ୍ରଧାନମନ୍ତ୍ରୀ ହେଇଛନ୍, ହେଲେ ନିଜେ ନିଜର ମାଇଝିକେ ଦୁଃଖ ଦେଉଛନ୍। ହେଟା ତ କହୁଛେଁ ମୁଇଁ ଗୋ, ତମେ ବୁଝବାର୍ ନାଇଁ। ଇ ଭିଡିଓଟା ଦେଖି ନିଅ। ଯଶସ୍ୱୀ ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ନିଜର ପତ୍ନୀକେ ଛାଡ଼ି କରି ଠିକ୍ କଲେ କାଏଁ? ଆପଣମାନେ ନିଶ୍ଚିତ ଭାବରେ ମତାମତ ଦଉନ୍। ଜୁହାର।